ଜୁହାର, ମୁରଲୀଶିଖା କ୍ରିଏସନ୍‌କେ ଆପଣମାନକୁ ସ୍ୱାଗତ। ଲୋୟର ସୁକତେଲ ପ୍ରକଳ୍ପ ଆଜ୍ ଫେର୍ ଘେ ନୂଆ ଗୁଟେ ଭିଡିଓ। ପହେଲା ଅଷାଢ଼, ପହେଲା ପାଏନ୍ ଢୁକିଛେ ଲୋୟର ସୁକତେଲ ପ୍ରକଳ୍ପରେ। ଗଲା 2023ରେ ପହେଲା ପାଏନ୍ ଢୁକୁଥିଲା, ଗାଁ ଛାଡୁଥିଲେ ଲୋକ୍, ବିସ୍ଥାପନ ହଉଥିଲେ, ପୁଲିସ ପ୍ରଶାସନ ଲାଗିକରି ଶୁଖିଯାଇଥିଲା ପାଏନ୍। ଫେର୍ 2024, ଯେନ୍ଟାକି ଜାନୁଆରୀ 3 ତାରିଖ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଲୋକାର୍ପଣ କରିସାରିଥିଲେ। ଆଜ୍ ସେ 2024ର ପହେଲା ବର୍ଷା ପାଏନ୍ ଢୁକିଛେ ଲୋୟର ସୁକତେଲ ପ୍ରକଳ୍ପକେ, ସୁଇଚ୍ ଗେଟ୍‌ରେ ପାଏନ୍ ଯାଉଛେ। ତ ଚାଲୁନ୍ ଇନୁ ଭିଡିଓଟେ ମୂଲ କର୍ମା, ଦେଖମା, ସେ ଲୋୟର ସୁକତେଲ ପ୍ରକଳ୍ପର କଥା କହେମା, ସେ ବିସ୍ଥାପନର କଥା କହେମା, ସେ ଲୋୟର ସୁକତେଲର କଥା କହେମା। ତ ଚାଲୁନ୍ ଇନୁ ଭିଡିଓଟେ ମୂଲ କର୍ମା, ଆପଣମାନେ ଦେଖୁଥିବେ ଲୋୟର ସୁକତେଲ ପ୍ରକଳ୍ପ। ପହେଲା ବର୍ଷା ଧରତୀ ମାର୍ କୁଲେ, ବସୁମତୀ ମାର୍ କୁଲେ ପଡ଼ିଛେ। ସୁକତେଲ ନଏଦ୍ ଧାର୍ ଆଇଛେ। ଆପଣମାନେ ଦେଖିପାରୁଥିବେ ପହେଲା ବର୍ଷାର ପାଏନ୍, ସୁକତେଲ ମାଏଟ୍, ଶାଗୁଆ ଗଲଗଲ ପୁର୍ଥି, ଉବାଗର ଲାଗୁଛେ ଗୁଟା ପୁର୍ଥି। ଲୋୟର ସୁକତେଲ ଫୁକାରି ଉଠୁଛେ, ପାଏନ୍ ପଡ଼ିଛେ ଲୋୟର ସୁକତେଲ ମୁଡ଼େ। ଆପଣମାନେ ଦେଖିପାରୁଥିବେ ସେ ଲୋୟର ସୁକତେଲ ପ୍ରକଳ୍ପର ଭିଡିଓ, ଯେନ୍ଟାକି 2001 ଠାନୁ ମୂଲ ହେଇକରି 2024 ଜାନୁଆରୀ 3 ତାରିଖ ଲୋକାର୍ପଣ ହେଇଥିବାର ସେ ସଂଘର୍ଷ, 26-27 ବରଷର ସଂଘର୍ଷ ଆଏଜ୍ ସତ୍ ହେଇଛେ। ଲୋୟର ସୁକତେଲ ଫୁକାରି ଉଠିଛେ। ଉପର ମୁଡ଼େ ପାଏନ୍ ବର୍ଷିଲା, ଅଷାଢ଼ ମାସ୍ ହେଲା, ଶାଗୁଆ ଗଲଗଲ ଧରତୀ ରାନୀର ଭିତରେ ଜିଁ ଉଠିଛେ ସେ ଲୋୟର ସୁକତେଲ। ଜୀବନ ରେଖା କହୁଥିବାର ଲୋୟର ସୁକତେଲ ଆଏଜ୍ ଜୀବନ ପାଇଛେ, ବର୍ଷା ପାଏନ୍ ମାଡ଼ିଛେ। ତ ଆଗକେ ଦେଖି ଚାଲୁନ୍, ନିହାତି ଜାନି ପାର୍ମା ସେ ଲୋୟର ସୁକତେଲ ପ୍ରକଳ୍ପର ଯେନ୍ ସୁଇଚ୍ ଗେଟ୍‌ରେ ପାଏନ୍ ଯାଉଛେ, ଆପଣମାନେ ଜାନିପାରବେ ନିହାତି। ମୁଲୁ ଶେଷ ତକ୍ ଭିଡିଓକେ ଦେଖୁନ୍, ନିହାତି ଜାନିପାରବେ। ଇ ଲୋୟର ସୁକତେଲ ପ୍ରକଳ୍ପ ଲାଗି ବୋଲିକିରି 29 ଖଣ୍ଡ ଗାଁ ଭିଟା ମାଏଟ୍ ଛାଡ଼ିଛନ୍। 15 ଖଣ୍ଡ ଗାଁ ସମ୍ପୂର୍ଣ୍ଣ ବୁଡ଼ଲା ଭିତରେ 14 ଖଣ୍ଡ ଗାଁ ଆଂଶିକ ରହିଯାଇଛେ 14 ଖଣ୍ଡ ଗାଁ। ସେ ଭିତରେ କୁମିଆପାଲି ବର୍ତ୍ତମାନ ବି ଅଛନ୍ ତେଲ୍ 50 ପରିବାର। ସେ ଭିତରେ ଛତାନେ ଯେନ୍ ଭୂମିହୀନମାନେ ଘର୍ ଦୁର୍ ରହିଯାଇଛନ୍, ତାହାକୁ ବି ଥଇଥାନ ନି ହେବାର୍ ତେଲ୍। ଫେର୍ ବି ଲୋୟର ସୁକତେଲ ଖାଡ଼ା ହେଇଛେ। ଭୟଙ୍କର ଲାଗୁଛେ ଶାଗୁଆ ଗଲଗଲ ଆଏର୍। ଲୋକ୍ ଆଉଛନ୍ କେତେ, ଯାଉଛନ୍ କେତେ, ଦେଖୁଛନ୍ ମନ୍ ଭରି, ଫେର୍ ଫିରି ଯାଉଛନ୍। ଇଟା ତାର୍ ମୂଲ୍ ଆଏ, ଯେନ୍ 26-27 ବରଷର ସଂଘର୍ଷ ଆଏଜକା ସତ୍ ହେଇଯାଇଛେ। ଉଷ୍ଣାକ ଉତ୍ସାହ ଉଦ୍ଦୀପନାରେ ଲୋୟର ସୁକତେଲ ପ୍ରକଳ୍ପ ଆଏଜ୍ ଜିଁ ଉଠିଛେ, ଜୀବନ ପାଇଯାଇଛେ। ଦେଖୁନ୍, ଏଟା ସେ ସୁଇଚ୍ ଗେଟ୍‌ରେ ପାଏନ୍ ଯାଉଛେ। ତ ଆମେ ଆଗାଡ଼ୁ ବି ଦେଖାମୁ, ଆଗକେ ଯାଇକରି ବି ଦେଖାମୁ। ଭିଡିଓକେ ସ୍କିପ୍ ନାଇଁ କରୁନ୍, ମୁଲୁ ଶେଷ ତକ୍ ଭିଡିଓ ଭିତରେ ରହୁନ୍, ନିହାତି ଜାନି ପାରବେ। ସ୍କିପ୍ କରିଦେଲେ ଜାନି ନାଇଁ ପାରନ୍। ଏନ୍ତା ଦିନ ଥିଲା ଜୁଲାଇ ମାସର 2023, ଇ ସମିଆ ଥିଲା। 1, 2, 3, 4 ନୁ 5, 6, 7, 8, 9 ତକ୍ ପାଏନ୍ ଭରି ରହିଥିଲା। ଗେଟ୍ ମେନକୁ 12ଟା ଗେଟ୍ ଥି ପାଏନ୍ ଛାଡୁଥିଲେ। ଇହାଦେ ନାଇନ ପାଏନ୍, ଖରା ମାସେ ଶୁଖି ଯାଇଥିଲା। କାଁ କରି ବଏଲେ କାମ୍ ବାକି ଥିଲା ତେଲ୍ ଲୋୟର ସୁକତେଲ ଥି। ବର୍ତ୍ତମାନ ବି ଗାଡ଼ୁଆଲ ମାନେ କାମ୍ ଚାଲିଛେ। ଆପଣମାନେ ଦେଖୁଥିବେ, ଡ୍ୟାମ୍ ଉପରୁ ପାଏନ୍ କେତେ ଅଛେ ଯେ ନିହାତି ଆପଣମାନଙ୍କର ନଜରରେ ଥିବା ନିହାତି। ଦେଖୁନ୍, ଗେଟ୍‌କେ ଆରୁ କମ୍ ଦିନ ଭିତରେ ପୁରିଯିବା। ନିର୍ମଲ ଝଲଝଲା ପାଏନ୍ ଝଲକୁଛେ ସୁକତେଲ ନଦୀ। ଡ୍ୟାମ୍ ବନ୍ଧା ହେଇଛେ। କେତେ ସୁନ୍ଦର ଦିଶୁଛେ ସେ ନିର୍ମଲ ପାଏନ୍, ଝଲଝଲା ପାଏନ୍। ପାଏନ୍ ତ ଝଲଝଲଉଛେ, ହେଲେ ସେ ବିସ୍ଥାପିତ ହେଇଥିବାର ଜୀବନ ମେନକର୍ ଲହ ବାଗିର୍ ଲାଗ୍ସି। ତାକର୍ ପ୍ରତ୍ୟେକ ବୁନ୍ଦାର ନିଶ୍ୱାସ ପ୍ରଶ୍ୱାସର ଚିହ୍ନା ମାନେ ଇନେ ଅଛେ। ଇଟା କେତେ ପାଏନ୍ କେତେ ରହେବା ବଲିକରି ଆକଲନ କରବାର୍ ଲାଗି ଚିହ୍ନା ମାରି ଦିଆହେଲାନ। କେତେ ପାଏନ୍ ଅଛେ ସର୍ଭେ କରାହେବା, ସର୍ଭେ ଚାଲିଛେ କେତେ ପାଏନ୍ ଅଛେ କାଣା ବଲିକରି। ତ ଇଥର ପାଏନ୍ ସମ୍ପୂର୍ଣ୍ଣ ରହେବା ବଲିକରି ଆମର ଆଶା ଅଛେ, ଚାଷୀ ପାଏନ୍ ପାଏବା ବଲିକରି ଆମର ବି ଆଶା ଅଛେ। ପାଏନ୍ ପଉ ଚାଷୀ, ଇଟା ହିଁ ସମସ୍ତଙ୍କର ଆଶା। ଭୟଙ୍କର ଲାଗୁଛେ, ଦୁରୁସ୍ ନାଇଁ ପଡ଼ବାର୍ ପାଏନ୍। ପାଏନ୍ ନିର୍ମଲ ଦିଶୁଛେ, କେଡ଼େ ସଫା ପାଏନ୍। ଉପର ମୁଡ଼େ ପାଏନ୍ ବର୍ଷିଲା ବଲିକରି ଆଏଜ୍ ଲୋୟର ସୁକତେଲ ଏତ୍କି ପାଏନ୍। ଆମେ ଆଗ୍ ସାମନାନୁ ଡୁଙ୍ଗରିପାଲି ଆଡ଼ୁ ଦେଖଉଛୁଁ। ଡୁଙ୍ଗରିପାଲି ଆଡ଼ୁ ଇଟା ଡ୍ୟାମ୍‌କେ ଦିଶୁଛେ। ଡ୍ୟାମ୍ ଥି ପାଏନ୍ ଭରି ଯାଇଛେ। ପାଏନ୍ ତ ଭରବା ଏକା, ଭରିକିରି ରହେବା ଏକା। ସବୁଦିନେ ରହେବା ପାଏନ୍, ଇନୁ ଚାଷୀ ପାଏନ୍ ପାଏବେ। ସୋନପୁର ଜିଲ୍ଲା ଆର୍ ବଲାଙ୍ଗୀର ଜିଲ୍ଲାର କେନାଲ ଥି ପାଏନ୍ ପାଏବେ ଚାଷୀ। ଚାଷ୍ ହସ୍ବା, ଚାଷୀ ହସ୍ବେ। ଆର୍ ଇନେ ମଡ୍ଡି ମକାର ନାଇଁ ପଡ଼େନ ବୋଲି ଯେନ୍ ସପନ ଦେଖା ହେଇଛେ, ସେଟା ସତ୍ ହଉ। ଚାଷୀ ପାଏନ୍ ପାଏଲେ ଆର୍ ଚାଷ୍ ନାଇଁ ମରେନ। ଇଟା ଆଗ୍ ସାମନାନୁ ଆପଣମାନେ ଦେଖିପାରୁଛନ୍। ଆଗ୍ ଡୁଙ୍ଗରିପାଲିର ପାଖାପାଖି ବଲଫିଲ୍ଡ ତକ୍ ପାଏନ୍ ଆସିଯାଇଛେ। ଦେବାର ସାହୁ ଆଜ୍ଞାଙ୍କର୍ ଘରକେ ଆର୍ 5-7 ହାତ ବାକି ଅଛେ। ଦେବାର ଆଜ୍ଞାଙ୍କର୍ ଯେନ୍ ପହେଲା ଘର୍, ଡୁଙ୍ଗରିପାଲିର୍ ପହେଲା ଘର୍ ବୁଡ଼ସି, ଦେବାର ନୁହେଁ ସେ ଦେବାନନ୍ଦ ସାହୁ, ମନେ ପଡ଼ିଗଲା। ଦେବାନନ୍ଦ ସାହୁ ଆଜ୍ଞାଙ୍କର୍ ଘର୍ ବୁଡ଼ସି, ସେ ବଲଫିଲ୍ଡ ତରେ ଥିବାର୍ ଘର୍, ସେତ୍କି ଦୂର୍ ପାଏନ୍ ଆସିଯାଇଛେ। ଆମେ ପହଞ୍ଚିଥିନୁ, ଭିଡିଓଟେ ବନେଇଛୁ, ଆପଣମାନଙ୍କୁ ଭଲ୍ ଲାଗ୍ବା ବଏଲେ ନିହାତି ଲାଇକ୍‌ଟେ କରବେ।